ଆଉ ଗୋଟେ ନୂଆ ଭ୍ଲଗ୍ସକେ ତୁମକୁ ସ୍ୱାଗତ ଜଣାଉଛେଁ। ତ ମର୍ଣ୍ଣିଂ ଟାଇମ୍ ଇଟା, ସକାଳୁ ସକାଳୁ ଟ୍ୟୁସନ୍ ଚାଲିଛେ ସ୍କୁଲରେ। ଏବେ ସ୍କୁଲରେ ମୁଇଁ କେତେ ପିଲାମାନକେ ରଖିଛେଁ ଆଉ ସେମାନକେ ରେସିଡେନ୍ସିଆଲ କୋଚିଂ ଟାଇପ୍ର ଗୁଟେ କରିଛେଁ। ସେମାନେ ରାତିରେ ବି ସ୍କୁଲରେ ରହୁଛନ୍ ଆଉ ମର୍ଣ୍ଣିଂରେ ବି ଟ୍ୟୁସନ୍ ହଉଛେ ଆଉ ଇଭିନିଂ ଟାଇମ୍ରେ ବି ଟ୍ୟୁସନ୍ ହଉଛେ ପିଲାମାନକେ କ୍ଲାସ୍ ବାହାରେ। ଆଉ ବସିଛନ୍ ପିଲାମାନେ, ଦେଖନ୍, ଟ୍ୟୁସନ୍ ପଢୁଛନ୍ ଏପଟେ ବସିକିନା। ଦେଖନ୍, ବସିଛନ୍ ଛୁଆମାନେ। ଏବେ ଛଅଟା ଛୁଆ ଅଛନ୍ ଆଉ ଏମାନକେ ସବୁବେଳେ ପଢ଼ା ଯାଉଛେ। ଏମାନକେ ପୁରା ଟାଇମଲି ପଢ଼ା ଯାଉଛେ, ମର୍ଣ୍ଣିଂରେ ବି ଆଉ ଇଭିନିଂରେ ଗଲା। ଦେଖୁନ୍, ପଢୁଛନ୍ ପିଲାମାନେ। ଦେଖୁନ୍, ବସିକିନା ପଢୁଛନ୍। ଏଟା ସକାଳ ଟାଇମ୍, ଏବେ 6:20 ହେଇଗଲା ନା, ପିଲାମାନେ ବସିକିରି ପାଠ ପଢୁଛନ୍। ଏଟା ପୁରା 8:30 ପର୍ଯ୍ୟନ୍ତ ପଢ଼ବେ ପିଲାମାନେ, ତାପରେ ଗାଧବେ। ଲେଖ, ଲେଖ, ଲେଖ। ଲେଖୁଛୁ ବାବୁ? ଦେଖ, ଏଇ ଛୋଟ ଛୁଆ ଗୋଟେ ବି ରହିକରି ପାଠ ପଢୁଛେ। ଦେଖୁନ୍, ଆନଲୁ? ଏନ୍ତି କରିଦେବୁ, ଏନ୍ତି କରିଦେବୁ, ଏନ୍ତି କରିଦେବୁ। ଏଟା ସି ବାପା, ହେଁ? ସି ପରେ ଆଉ ଏଟା ଲେଖିଦେ ସି ପୁରା। ଦେଖୁନ୍, ଛୁଆମାନକେ ପୁରା ଛୋଟ ଛୋଟ ଛୁଆମାନଙ୍କୁ ଶିଖା ଯାଉଛେ ପୁରା ଆଲଫାବେଟ୍ର ABCD ଗୁଡ଼ାକ। ତୁମଟା ମ୍ୟାଥ୍ ଲାଗି ରେ ପ୍ରଭାସ, ତୁମଟା ହେଲା? ଦେଖୁନ୍, ଛୁଆମାନେ କେତେ ବଢ଼ିଆ ସେ ପାଠ ପଢୁଛନ୍। ଲେଖ ପିଲାମାନେ, ଲେଖ, ହେଁ। ତ ଦେଖୁନ୍, ପୁରା ଶାନ୍ତ ପରିବେଶରେ ମୋର୍ ସ୍କୁଲ ଏଟା, ପୁରା ଫ୍ରି ଏନଭାୟରନମେଣ୍ଟ, ନା କିଚିରି କାଚର କାହାର ଘର ପାଖେ ବି ନାଇଁ ନା, ପୁରା ଫ୍ରି ଜାଗାରେ ସ୍କୁଲ ଅଛି। ତ ଏନ ପିଲାମାନେ ମସ୍ତରେ ପଢ଼ାପଢ଼ି ବି କରୁଛନ୍। ମର୍ଣ୍ଣିଂରୁ ଟ୍ୟୁସନ୍ ଚାଲିଛେ ଏଇଟା। କ'ଣ ହେଲା? କ'ଣ? ହଁ, ଫୁଲ୍ ପୁରା, ସେଟା ଫୁଲ୍ କର। ହଁ, ଜାଣିବ ହେଲା। ତ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ମୋର୍ ଏନ୍ତା ଗୋଟେ ଗୋଟେ ଡେଲି ଭ୍ଲଗ୍ ଭିଡ଼ିଓ ଗୁଡ଼ାକ ଚ୍ୟାନେଲ୍ରେ ଆସ୍ବା।